ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଷ୍ଟାର୍ଟିଂ କରୁଛେଁ ଗୋଟେ ନୂଆ ବ୍ଲଗ୍ ଆଜି। ଆଉ ଆଜି ସଣ୍ଡେ ଥିବାର୍ ଲାଗି ଛୁଟି ମିଲିଛେ, ଆଉ ମୁଇଁ ବାହାରୁଛେଁ ଆମର ଦାଦା ଘର ଫାର୍ମକେ ବୁଲି ଯିବାର୍ ଲାଗି। ଆଉ ଏଇଟା ହଉଛେ ଆମର ବିନକା ରୋଡ, ଯେନ୍ ରୋଡର କାମ ଚାଲିଛେ। ଆଉ ଏଇ କାମ 2-3 ବର୍ଷ ହେଲା ନାଇଁ ହେଇପାରବାର୍। ଏବେ ଜଷ୍ଟ ବିନକା ପହଞ୍ଚିଲୁ ଆମେ। ଆଉ ଏଇଟା ହଉଛେ ମହାନଦୀ ବ୍ରିଜ୍ ଏ, ଆଉ ଏଇ ବ୍ରିଜ୍ ବାଟୁ ଆମେ ସେ ଫାର୍ମକେ ଯିମୁ। ନଦୀରେ ପାନି ବି ବହୁତ କମ୍ ଅଛେ, ଯେହେତୁ ଖରା ଦିନ ଏ। କାଲି ଟିକେ ବର୍ଷା ହେଇଥିଲା, ହେଥିର୍ ଲାଗି ବୋଧେ ପାନି ଟିକେ ଜହ ଆସିଛେ କାଏଁ ସେ, ହେଲେ ପାନି ଆସୁ ହିଁ ନାଇଁ ଥାଇ। ଆଉ ଗୋଟେ ଛୋଟିଆଟେ ଟେମ୍ପଲ୍ ଅଛେ ମନ୍ଦିର ଭିତରେ ଏଇଟା। ଏବେ ଇ ରୋଡ ବହୁତ ବଢ଼ିଆ ହେଇଛେ, କାଶ ଆମର ବିନକା ରୋଡ ଏନ୍ତା ହେଇଥିତା। ଆଉ ଛୋଟିଆ ଗାଁଟେ ଅଛେ, ଇ ଗାଁ ପରେ ଗୋଟେ ସୁନ୍ଦର ଜଙ୍ଗଲ ଆସବା, ହରା ଭରା ହେଇକିରି। ଆଉ ଇ ଜଙ୍ଗଲକେ ପହଞ୍ଚିଲା ପରେ ବହୁତ ଭଲ୍ ଲାଗୁଛେ, ମାନେ ଏଥିରେ ଯେନ୍ ହାୱାଟା ଆଉଛେ ବହୁତ ଶାନ୍ତି ଲାଗୁଛେ ଏଇ ପଟୁ ଯିବାର୍ ଲାଗି। ଇନୁ ଟିକେ ଦୂର ଗଲା ପରେ ଦାଦା ଘର ଫାର୍ମ ଅଛେ, ଆଉ ସେ ଫାର୍ମରେ କୁକୁଡ଼ା ରଖା ହେସି, କିନ୍ତୁ କୁକୁଡ଼ା ଏବେ ରଖା ନାଇଁ, ଯେହେତୁ ଖରା ଦିନ ଏ। ଫାର୍ମଟା ପୁରା ସୁନସାନ, ଶାନ୍ତି ଲାଗୁଛେ, ପୁରା ଖାଲି ଲାଗୁଛେ, ଯେହେତୁ କୁକୁଡ଼ା ନାଇଁ ନ। ଆମ୍ ଫଲି ସାରିଲାନ, କିନ୍ତୁ ବଡ଼ ବଡ଼ ନୁହେଁ ହେବାର୍। ଆଉ ଏଇଟା ପର୍ବତ ବି ଗୋଟେ ଅଛେ ପାଖେ। ଏଇ ଗାଡ଼ି ଥି ଆମେ ଆସିଛୁଁ ଇନକେ। ଆଉ ଏଇଟା ହଉଛେ ଦାଦା ଘର ସେ ଛୋଟିଆ କିଚେନ୍ ଗାର୍ଡେନ୍ ଯେନ୍ଟା ଫାର୍ମରେ ଅଛେ। ଏନ ବାଇଗଣ ଫଲିଛେ, ମିର୍ଚା ବି ଫଲିଛେ। ଆଉ କେତେ ମିର୍ଚା ଫଲିକରି ଲାଲ୍ ବି ହେଇ ସାରିଲାନ, ଲାଲ୍ ମିର୍ଚା ହେଇଯାଇଛି। ଆଉ ଏଇଟା ବହୁତ ରାଗ ଲାଗ୍ସି। ସାଙ୍ଗେ ସାଙ୍ଗେ ଟମାଟୋ ବି ଫଲିଛେ, ବହୁତ ସାରା ଟମାଟୋ ଫଲିଛେ, ମାନେ ଦୁଇ ବେଗ୍ ଟମାଟୋ ହେଇଯିବା, କିନ୍ତୁ ଆମେ ହେତ୍କି ତ ନେଇ ନାଇଁ ପାରୁଁ, ଯେହେତୁ ଇନ ବି ଗୁଟେ ଫ୍ୟାମିଲି ଅଛନ୍, ସେମାନେ ବି ଅଧା ରାନ୍ଧବେ। ଆମେ ଇନୁ ଅଧା ଘରକେ ନେଇକିରି ଯିମୁ, ଯେହେତୁ ଏଟା ବିଲକୁଲ ନେଚୁରାଲ ଟମାଟୋ ଏ, ଇନ ବିଲକୁଲ କିଛି ଉଷୋ ନାଇଁ ଦିଆ ହେଇ। ନେଚୁରାଲ ଫଲିଛେ ଏଇଟା, ଖାଲି ଖତରେ ଫଲିଛେ ଏଇ ଟମାଟୋ। ଆଉ ସାଙ୍ଗେ ସାଙ୍ଗେ ମାଖନ ଫୁଲ ବି ଫଲିଛେ, ଏଇଟା ତ ବହୁତ କମ୍ ଫଲିଛେ, ଗୁଟେ ଦୁଇଟା ଫଲିଛେ, ଏଟା ସରିଗଲାନ ବୋଧେ। ତାର ସାଙ୍ଗେ ସାଙ୍ଗେ ଇନକେ ଆସଲା ପରେ ବହୁତ ଭଲ୍ ଲାଗୁଛେ, ଗୋଟେ ଯେନ୍ ପରିବେଶଟା ଇନ ପୁରା ଶାନ୍ତ ଲାଗୁଛେ ଆଉ ନେଚର ସାଙ୍ଗେ ମିଶବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ଏଇଟା ନିଜେ ତୁଲଲେ ବି ହାତୁ ଅଲଗା ଫିଲ୍ ହଉଛେ, ଯେତେବେଲେ ଜଗାଲା ଜିନିଷକେ ତୁଲା ହଉଛେ। ତାର ସାଙ୍ଗେ ସାଙ୍ଗେ ଇନ ଆସିକିରି ଗୋଟେ ଜୀବନକେ ଶାନ୍ତି ଲାଗଲା ବାଗିର୍ ଲାଗୁଛେ। ଆଗକେ ଆଉ ଜିନିଷ୍ ଦେଖାମି। ଇନ ଆଉ ବି ଗଛ୍ ମାନେ ଅଛେ, ଯେନ୍ ଗଛରେ କି ଅମୃତମୁଡ଼ା ସାମିଲ ହେବା, କଦେଲ ବି ଫଲିଛେ ଇନ, ଆଉ ସେଟା ବି ଆମେ ଘରକେ ନେଇକିରି ଯିମୁ। ବହୁତ ସାରା ସାମାନ ଇନ ଅଛେ, କିନ୍ତୁ ଅଧା ସରିଗଲାନ ବୋଧେ ଲାଗୁଛେ। ଏଟା ଅମୃତମୁଡ଼ା ଆମେ ଗଛରୁ ତୁଲିଛୁଁ। ଛୋଟ ଛୋଟ ଫୁଲ୍ ମାନେ ବି ହେଇଛେ, ଇନ ଜଗା ହେଇଛେ। ଆଉ ଏଟା 12 ମାସି ହେସି ଫୁଲ୍। ସେମି ବି ଫଲିଛେ, କିନ୍ତୁ ସେମିର ଆଉ କିଛି ମାନେ ଜାତ୍ ଗତି ଠିକ୍ ନାଇଁନ, ସରିଗଲାନ ସେମି ସିଜନ୍। ଏତ୍କିଟା ଅମୃତମୁଡ଼ା ତୁଲନୁ ଆମେ, ଏଟା ଗଛେ ଆଉ ବି ଅଛେ, ଏଟା ଆଉ ଥରେ ଆଇଲେ ନେମୁ। ଆଉ ଇତାର ସାଙ୍ଗେ ସାଙ୍ଗେ କଦେଲ ବି ନେମୁ, ଏଟା ତୁଲି ସାରିଲୁନ କଦେଲ, କଞ୍ଚା କଦେଲ। ଇନ ବୋଧେ ଗୁଟେ କେଣା କଦେଲ ଅଛେ, ଯେନ୍ ଗୁଟେ କେଣା ନେଲେ କାଁ କରମୁ, ଅଧା ନେଇକି ଯାଏସୁଁ, ଏଟା ଅଧା ଛୋଟ ଛୋଟ ବି ହେଇଛେ। ଆଉ ଏବେ ଆମେ ଫାର୍ମରୁ ବାହାରିମୁ, କିନ୍ତୁ ବାହାରିଲା ବେଲେ ଦେଖିଲୁ ଯେ ରାସ୍ତାରେ ଫଲସା ଫୁଲ ବହୁତ ସୁନ୍ଦର ଦିଶୁଛେ, ବହୁତ ସୁନ୍ଦର ଦିଶୁଛେ ଫଲସା ଫୁଲ ନେଚର ସାଙ୍ଗେ। ଆଜିର୍ ଲାଗି ଏତ୍କି ଥିଲା, ନେକ୍ସଟ ବ୍ଲଗ୍ରେ ଅଲଗା କିଛି ଦେଖାମା। Good bye.